ନମସ୍କାର, ମୁଇଁ ସମ୍ବଲପୁରୀ ନ୍ୟୁଜ୍ ନୁ ଆଇଛେଁ। ଦାଦା, ଟିକେ ଉଠି ପାରବେ କେଁ? ମୁଇଁ ନାଇଁ ଉଠି ପାରେ ବୋ, ବସିକରି ଯେନ୍ଟା ପଚରାବାର ଅଛି ପଚରା। ଏ ମାଗୋ, ରୋଗିଆ ମନୁଷ୍ ଟେ। ଯେ ଦାଦା, ଟିକେ ଉଠୁନ୍ ଟିକେ, ଥଣ୍ଡା କେନ୍ତା ଲାଗୁଛେ ଟିକେ କହେବେ ଟିକେ। ମୁଇଁ ନାଇଁ ଉଠି ପାରେ, ବସିକରି କହେବି। ବସିକରି କହେବ ଯେ ଥଣ୍ଡାଟା କେନ୍ତା ଲାଗୁଛେ ଟିକେ କହ ଟିକେ। ଇ ଥଣ୍ଡାଟା ମୋର୍ ବା ଯେନ୍ ଫ୍ରିଜ୍ କେ ଖୁଲି ନେଇଛେ ଆଉ ପଲେଇଛେ, ହେଥିର୍ ଲାଗି ଥଣ୍ଡାଟା ଫେଲି ଯାଇଛେ। ଏ ବେଟା କୁହେ ରେ, କାଣା କହେଲି ଆଉ କାଣା କହୁଛନି, ମତେ କେନ୍ତା ପ୍ରଶ୍ନ ତି ଉତ୍ତର ଦେଖ୍ବ? ହେ ଭଗବାନ, ଟିକେ ଦେଖ। ହଏ ବୋ, ଥଣ୍ଡା ମାସେ ଶୀତ୍ ନାଇଁ ଲାଗ୍ବା ଯେ କେନ୍ତା ଜୁଏ ବାଗିର୍ ଲାଗ୍ବା। दिमाग तो उससे किस किस्म के सवाल कर रहे हैं आप मुझसे? अबे, तो जिस किस्म के सवाल का जवाब आता है, उस किस्म का सवाल कर मुझसे। साले तू, माफ करना, मैं गुस्से में इधर उधर निकल जाता हूँ। ଉଚରେ ଯାଇଛେ ଯେ ଶୀତ୍ ମାସେ ଥଣ୍ଡା ନାଇଁ ଲାଗ୍ବା। ମୁଇଁ କେନ୍ତା ବରଫ ଆନିକିରି ରେତିକିରି ଝିଟି ନିକେ ଭେଜି ଯେ ଥଣ୍ଡା ଲାଗୁଛେ। ଏ ଭଲେ ପଚରେ ପାରଲୁ ରେ ତାକୁ। ପଳା ତୁଇ ର। ମୁଡ୍ ଖରାପ କରି ମାରମି ଚପଲ। ଏ ପୁରା ପାଗଲ ଆଦମୀ ହେ ୟାର ଇ। ଦିମାଗ ଫେଲ୍ କର, ବନ୍ଦ କର, ବନ୍ଦ କର, କ୍ୟାମେରା ବନ୍ଦ କର।